ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର। ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲ୍ ଅଛୁଁ ଆର୍ ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆରୁ ନିକେ ଦେଖୁନ୍, ଦେଖୁନ୍, ଟାଇମ୍ଟା ପଲେଇ ଯାଉଛେ। ଦଶହରା ଛୁଟିକେ ଆସିଥିଲୁ, ତ ଯିବାର ଟାଇମ୍ ବି ଆସ୍ଲାନ ଘରକେ। ତ ଆସିଥିବ ନି ଆର୍ ଯିବ ବେଲେ ନି ଖୁବ୍ ଏଟା ଲାଗ୍ସି। ଆସିକିରି ପଲାଲେ ତ କିଛି 2-4 ଦିନ୍ ରହିଯିବ ନି, ଯିବାକେ ଇଚ୍ଛା ନି ଲାଗେ। ତ 6-7 ବରଷ୍ ବେଶୀ ନି, ତ ଯେହିଁ ତେହିଁ କିନା 6-7 ବରଷ୍ କାଟିଦେଲେ ଚଲିଯିବା। ତ ଇଟା ନିକେ ମାଛ୍ ଆନିଥିଲେ ସକାଲୁ, ବନ୍ଧ ପରେ ବନ୍ଧ କିନି ମାଛ୍ ମାରୁଥିଲା ଆମର୍ ଗାଁର। ତ ସେନୁ ମାଛ୍ ଆନିଥିଲେ, ଯେଟା ନିକେ ବାଛବାର୍ ଲାଗି ସେଟାକେ ନଉଛୁଁ। ଆର୍ ଭଣ୍ଟାରେ ନିକେ ହେନ୍ତା ଜାଗା ନିନ ବାଛବାର୍ ଲାଗି, ବେଲେ ପାଏନ୍ ପଡ଼ବା ବେଲେ ଉହଲି ଯାଏସି, ତ ସେଥିର୍ ଲାଗି ନିକେ ଉପର୍କେ ନେସୁଁ। ଆର୍ ତଲ୍କେ ଉତରାବା ବେଲେ ତଲେ କିନି ବାଏଲ୍ ଅଛେ ଛୁଚା, ତ ଲାଗି ଯାଏସି। ତ ଇଠାନେ ନିକେ ଇଟା କଟାକୁଟି କରସୁଁ, ଇଠାନେ ଜାଣା କାଟ୍ଲେ ବି ଇଠାନେ କଟାକୁଟି କରିକିରି ବାଛି ବୁଛା ନେସୁଁ। ଆର୍ ନିକେ ଏତେ ବେଲେ ନିକେ 8, 8:30 ବଜେ ନିକେ ଇ ଜାଗାଥି ଖରା ନି ପାଏ, ଏନ୍ତା ଛାଏଁ ହେସି, ତ ସେନେ କାଟ୍ସୁଁ। ଆର୍ ଦେଖୁନ୍, ଖାଏବାର୍ ଠୁ ଦେଖବାର୍ ବଡ଼ ବସନ୍, ତ ସେଟା ମୋର୍ ନାନୀ କାଟୁଛେ, ତ ମୁଇଁ ବସିକିନା ଦେଖୁଛେଁ। ଆରୁ ମୁଇଁ ତ କାଟି ବାଛି ନି ଆସେ। ଆର୍ ସେ ମାଛ୍ ଥି ନିକେ 1.5 କେଜି ଥିଲା, 2.5 କେଜି ବୋଲଛେଁ, 1.5 କେଜି ଖଣ୍ଡେ ଥିଲା ଭଲିଆ ଲାଗୁଛେ, ବନେ ବଡ଼୍ ଥିଲା। ତ ଆମେ ବେଶୀ ଲୋକ୍ ହେସୁଁ, ତ ସେଥିର୍ ଲାଗି ବୋଲି ବଡ଼ଟା ଗୁଟେ ଅନା ହେଇଛେ। ଆମେ ଏଇଟା ଜୁଗିଛୁଁ, ନାନୀ ମାଛ୍ ବିଲେଇ ଯେନ୍ତା, ବିଲେଇ ଯେନ୍ତା ଜୁଗା ହେଇଛେ ନା ରେ। ଫିର୍ କାଟି କୁଟା ଦେମୁ ଆରୁ ତ ଗାଧି ଗୁଧା ଯିମୁ, ଗାଧିକିନା ଆଏଲେ ନାଇଁ ହେଲେ କାଟ୍ବ ବେଲେ ବିସର୍ ମାରସି। ତ ମାଛେ ନିକେ ମୁଇଁ ଅଣ୍ଡା ବାହାରବା ବୋଲି ଭାବୁଥିଲି, ହେଲେ ନି ସେ ଚର୍ବି ଏନ୍ତାଟା ଟିକେ ବାହାରଲା। ତ ମୁଇଁ କିନି ଖରାଥି ଦେଖି ନି ପାରଥି, ସେଥିର୍ଲାଗି ଆଁଖ୍କେ ମିଟ୍ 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 କରିକିନା ସେଟାକେ ଭିଡ଼ିଓ ବନେଇଛେଁ। ଆରୁ ନିକେ ଆମେ ଏଠାନି ବଡ଼୍ ବଡ଼୍ ପିସ୍ କରି ଦେଇଛୁନ ସେଟାକେ। ଆରୁ ଏନ୍ତା ନିଏ, ଯେତେ ଜଣ୍ ଥିନୁ ସେତେ ପିସ୍ କରାହେଇଛେ। ତ କେତେ କୁଟକୁଟିକିନା ସେଟାକେ କାଟୁଥିବ ଆରୁ ରାନ୍ଧୁଥିବ, ତ ସେଟାକେ ନିକେ ବଡ଼୍ ବଡ଼୍ ପିସ୍ କରିକିନା ଛାଣି ଦିଆ ହେଇଛେନ। ଯେନ୍ତାକି ପିସେ ଲେଖା ଖାଏଲେ ବି ଯାହାକି ଯେ ଖାଏବା ସେଟାକେ ଖାଏଲା ଏନ୍ତା ଲାଗ୍ବା। ତ ସେଟା ତ ଏଇଟା ଆମେ ବାଛି ବୁଛା କରି ଆନ୍ଲୁ, ଏଇଟା ଛାନ୍ମୁ। ପହେଲା ଛାନି ଦମୁ ଆର୍ ତାର୍ ପଛେ ଯାଇକି ରାନ୍ଧମୁ। ଆର୍ ଏଇଟା ଦେଖୁନ୍, ଏତେ ଛନା ହେଇଛେ, ଆର୍ ଏଇଟା ଏତେ ଅଛେ ତାଲି। ଆରୁ ଆପଣମାନେ ମୋର୍ ଭିଡ଼ିଓରେ, ମୋର୍ ଚ୍ୟାନେଲ୍ରେ ଯୁଡ଼ି ରହୁନ୍, ଯଦି ବି ଭଲ୍ ଲାଗୁଛେ ଭିଡ଼ିଓଟା ବେଲେ, ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଥଉନ୍। ଆଗ୍କେ ଆଗ୍କେ ମୋର୍ ଭଲ୍ ଭଲ୍ ଭିଡ଼ିଓ ମାନେ ଆସ୍ବା। ମୋର୍ ପରିବାରରେ କିଏ କିଏ ଅଛନ୍, କାଁ କାଁ କରୁଛନ୍, କାଁ କାଁ କରସନ୍ ଯେ ଆପଣମାନେ ସମସ୍ତେ ଜାନିପାରବେ। ଦେଖ, ଆମର୍ ଶାଗ୍ ରଖି। ତ ଏଇଟା ନିକେ ଶାଗ୍ ଆନିଥିଲି, ତ ମୁଇଁ ସେଟାକେ ବାଛ୍ମି। ତ ମୁଇଁ ସେଟାକେ ବାଛ୍ମି। ଏଥି ଥରେ ନାନୀଟା ହେଣ୍ଡୁଆ ହେଇଯାଇଛେ ରେ। ଏଥି ବାଛ୍ମି କହୁଛେଁ ଯେ ହେଣ୍ଡୁଆ ହେଇଯାଇଛେ। ହେଣ୍ଡୁଆ ଶୁଖେଇଥିଲୁ ନା ଏଇଟା ଆମେ। ଆମେ କାଟ୍ମି ଏବେକା ପାତଲ୍ଘଣ୍ଟା ଆରୁ କାଣା ନୁ ଏଇଟା ଭାଇ ଶାଗ୍ ସବୁ ବାଛି ବୁଛା କାଟି କୁଟା ଦେମି, ମୋର୍ ନାନୀ ରାନ୍ଧବା। ପହେଲା ପାତଲ୍ କାଟ୍ବି ଟିକେ। ହଏ, ଏନେ ଛାଡ଼ ଟିକେ ଯା। ତ ଏଇଟା କିନି ନିକେ ଆମେ ଠିକ୍ ମୋର୍ ନାନୀ ମସଲା କଷିଛେ, ମାଛ୍କେ ଛାନି ଛୁନା ଦେଇକିନା, ଆରୁ ନିକେ ସେ ଗ୍ୟାସ୍ଟା ସରିଗଲା, ତ ସେ କେନ୍ତା କର୍ମି ବୋଲିକିନା କହୁଛେ। ତ ଆମେ ହିଟର୍ରେ ତ ନି ହୁଏ, ହିଟର୍ରେ ସାଧା ଦାଏଲ୍ ଦୁଲି ତ ହେଲେ ହେଇଯାଏସି କି ଭାତ୍ ବୁତି ବେଲେ ଏନ୍ତା ତୁନ୍ ତରକାରୀ କରବ ବେଲେ ଟିକେ ନିକେ ମସଲା କଷବ ବେଲେ ଟିକେ ସେଥି ଯଦି ବି ପନିପରିବା ଲଗେଇଦେବ ବେଲେ ଥଣ୍ଡା ହେଇଯାଏସି। ତ ମସଲା ଠିକ୍ କଷୁଥିଲା ଆରୁ ପଲେଇଗଲା, ପଲେଇଗଲା ବୋଲଛେଁ, ସରି, ଇଟା ଗ୍ୟାସ୍ ସରିଗଲା। ତ ଶାଗ୍ ବନାବାର୍ ଅଛେ ଆରୁ ମାଛ୍ ବନାବାର୍ ଅଛେ, ତ ଗ୍ୟାସ୍ ହିଟର୍ ଥି କରବ ନି, ମୋର୍ ନାନୀ କିଛି ହେବା କି ନି ହୁଏ ବୋଲିକିନା ସେ କହୁଥିଲା ଇଟା, ଆରୁ କେନ୍ତା କେନ୍ତା କର୍ମା ବୋଲିକିନା କହୁଛେ। ତ ନିଆଁ ଧରାବାର୍ ଜାଗା ନାଇନ ଉପରେ, ଗ୍ୟାସ୍ ନାଇଁ ହେଲେ ହିଟର୍ ଆରୁ ଇଣ୍ଡକ୍ସନ୍ ଆନ୍ମୁ ବୋଲିକିନା କହୁଛନ୍, ହେଲେ ନି ଆନବାର୍ ତାଲି। ତ ଆମର୍ ଯେହିଁ ତେହିଁ ଗନେ ସେ ହିଟର୍ ଥିନ ଆମେ ଆଡ଼ଜଷ୍ଟ କରିଦେନୁ। ସେଟା ନି ଡବକି ପାରେ ବୋଲିକିନା କହୁଥିଲା, ବେଶୀ ମାଛ୍ ହେ କିନି ବେଲେ ସେଥିର୍ଲାଗି ନି ଡବକି ପାରେ ବୋଲିକିନା କହୁଥିଲା। ତ ତ ନିକେ ମସଲା କିନି ଭାଗେ ହେଇଥିଲାନ, ତ ସେ କିନି ହିଟର୍ରେ ଫିର୍ ଭୋଲ୍ଟେଜ୍ ଟିକେ ଭଲ୍ ଆଏସି। ତ ସେଥି କରି କୁରା ଦେଖଲୁଁ କି ହେଇଗଲା, ତ କରିଦେଲୁନ, ସେଥି ଆଡ଼ଜଷ୍ଟ କରିଦେଲୁନ। ଆର୍ ତଲ୍କେ କେତେ ଯିବ ଫେର୍ ନିଆଁ ଧରାବାର୍ ଲାଗି। ତ ସେଥିର୍ ଲାଗି। ଆର୍ ଇଟା ଦେଖୁନ୍, ସନ୍ଧ୍ୟା ହେଇଯାଇଥିଲା ଆର୍ କେତେ ମେଘ ଡାବି ଦେଇଛେ ଯେ ଆମେ ଖେତ୍କେ ଯିବାର୍ କଥା, ବୁଲି ଯିମୁ ବୋଲି ଭାବୁଥିନୁ। ଆର୍ ଏକ୍ଚୁଆଲି ନିକେ ଆମର୍ ସେ ନିନିର ତାର୍ ବର୍ଥଡେ ଥିଲା 29 ତାରିଖ 9 ମାସର୍, ତ ସେଟା ରହିଯାଇଛେ, ତ କେକ୍ଟେ ଆନିକିନା କାଟ୍ମୁ ବୋଲିକିନା ଭାବୁଛୁଁ। ଆରୁ ନିକେ ତ ଆମର୍ ଏଠାନେ ଖବରା ଡଙ୍ଗର୍ ବୋଲିକିନା ଅଛି ଗୁଟେ ଜାଗା, ସେଠାନ୍କେ ଯିମୁ ବୋଲିକିନା ଭାବୁଥିନୁ। ହେଲେ ସେଟା ବି ବର୍ଷାର୍ ଲାଗି ହେଇପାରବା କି ନି ଯେ କିଏ ଜାନେ। ସବୁଦିନେ ସନ୍ଧ୍ୟାରେ ତ ବର୍ଷା ହଉଛେ, ତ ସେଟା ଯିମୁ କି ନି ଯିମୁ ଯେ କିଏ ଜାନେ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଯେ ଜାନିପାରବେ। ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥଉନ୍ ଆର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର୍, କମେଣ୍ଟ କରବାକେ ନି ଭୁଲବେ। ସବୁଆଡ଼େ ରଜ ରଜ ବର୍ଷି ଦଉଛି। ଆର୍ କାଏଲ୍କେ ନିକେ ଆମେ ଖପରା ଡଙ୍ଗର୍ ଯିମୁ ବୋଲୁଥିନୁ, ଆମର୍ କୁଟୁର କେକ୍ ଗୁଟେ ନେଇକିନା କାଟବାର୍ ଥିଲା। କି ଜାନେ ଏନ୍ତା ବର୍ଷା ହେବା ବେଲେ ଯାଇପାରମୁ କି ନି ଯେ। ତ ସବୁ ଡାବି ଦେଇଛେ, 4 ବାଜିଛେ, ହେଲେ ପୁରା 5-6 ବାଜିଗଲାନ ଏନ୍ତା ଲାଗୁଛେ। ନାଇଁ ରେ ବାବୁ, ଗୁଡ୍ ଗୁଡ୍ ହଉଛେ ବେଟା, ନି ଦେଖ। କେନ୍ତା ଥିଲା କେ? ତ ଦେଖୁନ୍ କେନ୍ତା କରି ପକେଇଛେ ମେଘ, ଆରୁ ନିକେ ଠିକ୍ 2-3 ବାଜବା ବେଲେ ନିକେ ଏନ୍ତା କରୁଛେ ଆର୍ ବର୍ଷା ହଉଛେ। 6-7 ବାଜଲେ ଛାଡ଼ି ଦେସି। ତ କେନ୍ତା କେନ୍ତା କରି କର୍ମୁ ଯେ କିଏ ଜାନୁ, ଯେଇ ହେବା ବେଲେ ତ କାଲି ଯିମୁ ବୋଲି ଭାବୁଛୁଁ ଆମେ ଖପରା ଡଙ୍ଗର୍ ବୁଲି। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓକେ ମୁଇଁ ଏଠାନେ ଏଣ୍ଡ କରସି, ଫିର୍ ଦେଖା ହେମା ଆଉ ଗୁଟେ ଭିଡ଼ିଓ ଥି।